3 ଟଙ୍କିଆ ପାର୍ଲେଜି। ଛୁଆବେଲେ ସ୍କୁଲ ଯିବାର ଆଗୁ ସକାଲେ ପାନି ସାଙ୍ଗେ ବୋଥି ଖାଉଥିଲି। କଲେଜରେ ସାଙ୍ଗମାନଙ୍କର ସାଙ୍ଗେ ଚାହା ସାଙ୍ଗେ ଖଟି କରି ଖାଉଥିଲୁ। ଫାଷ୍ଟ ଜବ୍ ଲାଗଲା ହେଲେ ମନ୍ଥ ଏଣ୍ଡରେ ସଦାବେଲେ ପକେଟ ଖାଲି, ଡିନର ପ୍ଲେଟ୍ରେ ପାର୍ଲେଜି ହିଁ ଥିଲା। କମାନି ଭଲ ହେଲା, ଲାଇଫଷ୍ଟାଇଲ ଚେଞ୍ଜ ହେଲା, ହେଲେ କାମ ଲାଗି ଟାଇମ୍ର ଅଭାବ। ନାଇଟ୍ ସିଫ୍ଟ ଟାଇମ୍ରେ ମୋତେ ଗ୍ଲୁକୋଜ୍ ପାର୍ଲେଜିରୁ ହିଁ ମିଳିଛି। କୋଭିଡ଼ ଟାଇମ୍ ଆସିଲା। ଆକାଉଣ୍ଟରେ ଲକ୍ଷ ଲକ୍ଷ ଟଙ୍କା ଥିଲେ ବି ଦିନ ଦିନ ଏଇ ବିସ୍କୁଟ ପ୍ୟାକେଟ୍ ଖାଇ ବଞ୍ଚିଥିଲି। ତାପରେ ମ୍ୟାରେଜ୍, ତାପରେ ଛୁଆ। ଚାକିରି ଛାଡ଼ି ଏବେ ନିଜର ଷ୍ଟାର୍ଟଅପ୍ କରିଲି। ଦିନେ ଛୁଆ ଲାଗି ଦୋକାନରୁ ଚକୋଲେଟ୍, ଚିପ୍ସ, କୁକିଜ୍ ଆଉ ଦାମକିଆ କେକ୍ ନେଲା ବେଲେ ଚେଞ୍ଜ ଜାଗାରେ ଦୋକାନବାଲା 3 ଟଙ୍କିଆ ପାର୍ଲେଜି ଧରେଇଦେଲା। ପାର୍ଲେଜି ପ୍ୟାକେଟ୍ ଦେଖି ଛୁଆ ଦିନର କଥା ସୋର ହେଲା। ହଠାତ୍ ବହୁତ ବଡ଼ ଲସ୍ ହେଲା। ସବୁ ହାରିଗଲି। ଆକାଉଣ୍ଟରେ ମିଲିୟନରୁ ପୁରା ଜିରୋ। କିଛି ଚେଞ୍ଜ ପଇସା ପକେଟରେ ଥିଲା। ଚାହା ଦୋକାନରୁ ଗୋଟେ ଚାହା ସାଙ୍ଗେ ପାର୍ଲେଜିର ପ୍ୟାକେଟ୍ ନେଲି ଖାଇବାର୍ ଲାଗି। ପ୍ୟାକେଟ୍ ଫାଡ଼ିଲା ବେଲେ ଗୋଟେ ଫ୍ଲାସବ୍ୟାକ୍ରେ ପୁରା ଲାଇଫ୍ ଦିଶିଗଲା। ଫେର୍ ଭାବଲି କି ପାର୍ଲେଜି ହିଁ କନଷ୍ଟାଣ୍ଟ ରହିଲା, ବାକି ପୁରା ଲାଇଫ୍ ଚେଞ୍ଜ ହେଇଗଲା। ହଁ, ତ କାଁ ହେଲା, ଆଗ୍କେ ବି ଚେଞ୍ଜ ହେବା।